ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଫେର୍ ସେ ଆପଣମାନଙ୍କର ଲାଗି ନୂଆ ଭିଡିଓଟେ ଆନିକରି ଆଇଛେଁ, ଯେନ୍ଟାକି ଆପଣମାନେ ଆୟୁଷ୍ମାନ କାର୍ଡ କେନ୍ତା କରି ନିଜର ମୋବାଇଲରେ ଡାଉନଲୋଡ୍ କରିପାରବେ ଓ ନିଜେ କେନ୍ତା କରି ଆପଣମାନେ ଚେକ୍ କରିପାରବେ ନା ଅଛେ କି ନାଇଁ ନା। ଇ ହିସାବେ ଯଦି ଆପଣମାନେ ନିଜର ମୋବାଇଲଟେ ଅଛେ, ନିଜର ମୋବାଇଲରେ ଆପଣମାନେ କେନ୍ତା ଚେକ୍ କରିପାରବେ, ସେଥିର୍ଲାଗି ଇ ଭିଡିଓଟା ଯେନ୍ଟାକି ଆନିକରି ଆଇଛେଁ। ଓ ଜରୁର ଆମର ଚ୍ୟାନେଲକେ ଯଦି ପହଲା କରି ଯଦି ଭିଜିଟ୍ କରୁଛନ୍, ଜରୁର ସବସ୍କ୍ରାଇବ୍ କରବେ ଓ କମେଣ୍ଟ କରବାର ନାଇଁ ଭୁଲବେ। ପହଲା କରି ମୋବାଇଲର କ୍ରୋମ୍ ବ୍ରାଉଜରକେ ଓପନ୍ କରବେ, ଯେନ୍ କ୍ରୋମ୍ ବ୍ରାଉଜର ଥିଲେ ବି। ତ ଇ ଜାଗାରେ କାଣା ସର୍ଚ୍ଚ କରବେ, GJAY ଲେଖବେ ଓ ଅଟୋମେଟିକ୍ ତଲେ ଯେନ୍ଟାକି ଆସିଯିବା, ଯେନ୍ଟାକି odishagovernment.in ଲେଖବା ଓ ଯେନ୍ଟାକି ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନା, ଆପଣମାନେ ଯେନ୍ ଗଭର୍ନମେଣ୍ଟ ଲୋଗୋ ଯେନ୍ଟା ଲେଖା ହେଇଛେ, ସେଟାକେ ଟଚ୍ କରବେ। ଟଚ୍ କରି ସାରଲା ପରେ ଯେନ୍ଟାକି ଅଟୋମେଟିକ୍ ହେବା, ଯେନ୍ଟାକି ମୋରଟା ନେଟ୍ ସ୍ଲୋରୁ ଯେନ୍ଟାକି ଲୋଡ୍ ନଉଛେ। ଇ ହିସାବେ ଯେନ୍ଟାକି ପେଜ୍ ଖୁଲବା, ଗୋପବନ୍ଧୁ ଆରୋଗ୍ୟ ଯୋଜନା। ଓ ଇ ଭିତରେ କାଣା କରବେ, ଟିକେ ଟିକେ କରି ଉପରକେ ଆଙ୍କୁଡ଼ିନେ ଖସରେଇ ନେବେ ଓ ଯେନ୍ଟାକି ତଲେ ଯେନ୍ଟାକି ଅପସନ୍ ଆସବା, ଏ ଯେନ୍ଟାକି ବେନିଫିସିଆରି ଲିଷ୍ଟ ଲେଖା ହେଇଛେ, ଇ ଜାଗାରେ ଟଚ୍ କରିଦେବେ। ଓ ଟଚ୍ କରିଦେଇ ସାରଲା ପରେ ଅଟୋମେଟିକ୍ ପଲେଇ ଆସବା, ଯେନ୍ଟାକି ଦେଖିପାରୁଥିବେ ଲୋଡ୍ ନଉଛେ। ଓ ଇ ଜାଗାରେ ଯେନ୍ଟାକି ପଲେଇ ଆସଲା ଓ ଆପଣମାନେ ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ମୁଇଁ ଯେନ୍ଟାକି ମୋର ଡିଷ୍ଟ୍ରିକ୍ଟ ବଲାଙ୍ଗୀର ସିଲେକ୍ଟ କରୁଛେଁ। ଓ ଡିଷ୍ଟ୍ରିକ୍ଟ ସିଲେକ୍ଟ କରି ସାରଲା ପରେ ନିଜର ବ୍ଲକ୍ ସିଲେକ୍ଟ କରବେ, ବ୍ଲକ୍ ଦେଇଦେବେ। ମୋର ବ୍ଲକ୍ ମୁଇଁ ଯେନ୍ଟାକି ଦଉଛେଁ ସଇଁତଲା। ତାପରେ ନିଜର GP select କରବେ। GP select କରି ସାରଲା ପରେ ଯେନ୍ଟାକି ତଲକେ ପଲେଇ ଆସିକରି ଆପଣମାନେ ନିଜର ମୋବାଇଲ ନମ୍ବର ଦେଇପାରବେ। ମୋବାଇଲ ନମ୍ବର ଦେଇ ସାରଲା ପରେ ସର୍ଚ୍ଚ ଅପସନ୍କେ ଦାବି ଦେବେ ଓ କ୍ୟାପଚା କୋଡ୍ ଦେବେ। କ୍ୟାପଚା କୋଡ୍ ଦେଇ ସାରଲା ପରେ ଯେନ୍ଟାକି OTP ଆସବା ଆପଣଙ୍କର ମୋବାଇଲକେ, OTP ଦେଇଦେବେ ଓ କଲେ କଲେ ଉପରକେ ଖସରେଇ ନେବେ ଆଙ୍କୁଡ଼କେ ଓ ସବମିଟ୍ ଅପସନ୍ ଯେନ୍ଟା ଲେଖା ହେଇଛେ, ଇ ସବମିଟ୍ ଅପସନ୍କେ ଆପଣମାନେ ଦାବି ଦେବେ, ଯେନ୍ଟାକି ଆପଣଙ୍କର OTP successful ହେଇସାରିଛେ ଓ ଓକେ ଅପସନ୍ ମାରିଦେବେ। ଓକେ ଅପସନ୍ ଦାବି ସାରଲା ପରେ ଯେନ୍ଟାକି ଲୋଡ୍ ନଉଛେ ଓ ଆପଣମାନେ ଏବେ ଯେନ୍ଟାକି ଜାଣିପାରବେ ଯେ ଆପଣଙ୍କର ନାଁ ଲିଷ୍ଟରେ ଅଛେ କି ନାଇଁ ନା। ଓ ଯଦି ଆପଣମାନେ ଡାଉନଲୋଡ୍ କରବା ଅଛି, ଯେନ୍ଟାକି ଆୟୁଷ୍ମାନ କାର୍ଡ ଯେନ୍ଟାକି ଆପଣମାନେ ଡାଉନଲୋଡ୍ କରିପାରବେ କିମ୍ବା ନିଜେ CSC ସେଣ୍ଟରକେ ଯାଇକରି ଆପଣମାନେ କାଢ଼ି ପାରବେ। ଓ ଦେଖିପାରୁଥିବେ ଯେନ୍ଟାକି ଆସିଗଲା। ଖୋଲି ସାରଲା ପରେ କଲେ କଲେ ଉପରକେ ନେଇଯିବେ ସ୍କ୍ରିନ୍କେ। ଓ ଏବେ ଦେଖିପାରୁଥିବେ ଆପଣମାନେ ଯେନ୍ଟାକି ନାଁ ପଲେଇ ଆସିଛେ। ଓ ଇ ଜାଗାରେ ଆପଣଙ୍କର ନାଁ ଅଛେ କି ନାଇଁ ନା, ତଲକେ ତଲ ତଲକେ ତଲ କରିନେବେ, ଯେତେ ନମ୍ବରରେ ବି ଆପଣମାନଙ୍କର ଯେନ୍ଟାକି ନାଁ ବାହାରି ପାରବା। ଓ ଯଦି ଆପଣମାନେ ଡାଉନଲୋଡ୍ କରବା ଅଛି, ଡାଉନଲୋଡ୍ ବି କରିପାରବେ ଓ ନିଜର ନାଁକେ ବି ଚେକ୍ କରିପାରବେ। ଓ ଯଦି ଆମର ଭିଡ଼ିଓ ଆପଣମାନକେ ଯଦି ପସନ୍ଦ ଆସୁଛେ, ଜରୁର କମେଣ୍ଟ କରବାର ନାଇଁ ଭୁଲବେ। ନମସ୍କାର।